ମାଛ୍କେ ପହଲା ଟିକେ ଭଲସେ ଧୁଇଦେମା ଆମେ। ଲଞ୍ଚ। Hi everyone, welcome back to my channel. ମା ବାପା ଯାଇଛନ୍ ମାର୍କେଟ କରି, ତ ମତେ ଜିମ୍ମେଦାର ଦେଇଛନ୍, ରେସ୍ପନ୍ସିବିଲିଟି ଦେଇଛନ୍ କି ଆଜି ମୁଇଁ ଘରର ଲଞ୍ଚ କରମି। ତ ଆଜି ମୁଇଁ ଲଞ୍ଚରେ କାଣା କାଣା କରୁଛେଁ, ଚାଲୁନ୍ ପ୍ରିପେୟାର କର୍ମା। ଆଉ ତାପରେ ଆପଣଙ୍କୁ ମୁଇଁ ଦେଖାମି ଲଞ୍ଚ ଆଜି କାଣା କରିଛେଁ, ମା ବାପାକେ ସର୍ଭ କରମି। ଆଉ ତାପରେ ମୁଇଁ ଆପଣଙ୍କୁ କହେମି ଆଜିର ମୋର୍ ଭ୍ଲଗ୍ଟା କେନ୍ତା ହେଲା, ସିଓର କମେଣ୍ଟ କରବେ। ଆଉ ଆପଣମାନେ ବହୁତ ସାରା ଏନ୍ଜୟ କରିବେ। ଆଜି ମୁଇଁ ଏକଲା କାଣା କାଣା କରୁଛେଁ, ମା ବାପାର୍ ଲାଗି ଲଞ୍ଚଟା ପ୍ରିପେୟାର କାଣା କରୁଛେଁ, ଆପଣଙ୍କୁ ମୁଇଁ ଏଥି କହେମି। ଆପଣମାନେ ବହୁତ ସାରା ଏନ୍ଜୟ କରୁନ୍ ଆଉ ମୋର୍ ସାଙ୍ଗେ ଯୋଡ଼ି ରହୁନ୍। ଆଉ ମୁଇଁ କାଣା କାଣା ଆଜି କରୁଛେଁ, କେତେ ଟାଇମ୍ ଭିତରେ ସରଉଛେଁ, ଆଉ ସେଟା ହେଇପାରୁଛେ କି ନାଇଁ ଯେ ଆପଣଙ୍କୁ ଏଥିରେ ଜଣାମି। ସୋ ଚାଲୁନ୍। ମା, କାହିଁ ଯାଉଛ ଗୋ? ଯାଉଛି ବଜାର କରି। ହେଁ? ବଜାର କରି। ମାର୍କେଟ। ହଁ ମା, ଜଲଦି ଆସବ। ଏବେ ମୁଇଁ ଘରେ ଏକଲା, ଆଉ ମୁଇଁ କାଣା କାଣା କରୁଛେଁ, ଚାଲୁନ୍ ମୁଇଁ ଆପଣଙ୍କୁ ଦେଖାମି। ମୁଇଁ ଦେଖୁନ୍ ଭାତ ଏଇଟା ଫୁଟୁଛେ, ଭାତ ଏଇଟା କରିଦେଇଛେ, ଆଉ ଟିକେ ଫୁଟଲା ପରେ ଚାଟସ ଟିକେ କରିଦେମା। ତ ଆଜି ମୁଇଁ ପ୍ଲାନିଂ କରିଛେଁ କି ଆଜି ମୁଇଁ ଭେଣ୍ଡି ବେସାର କରମି, ଆଉ ସଜନା ଶାଗ ଅଛି, ସଜନା ଶାଗ ବି କରବାର ଅଛି। ତ ପହଲା ଭେଣ୍ଡି ବି ପ୍ରିପେୟାର କରିଦଉଛେଁ, ଭେଣ୍ଡି କାଟି କରି। ତ ଦେଖୁନ୍, ଏଇଟା ହଉଛି ଆଜିର ଭେଣ୍ଡି। ତ ଆମେ ଏଥିରେ ପ୍ରିପେୟାର କର୍ମା ଆଜି ଭେଣ୍ଡି ବେସାର। ଆଜି ମା ବାପା ମୋର୍ ହାତର ଖାଇବେ ଭେଣ୍ଡି ବେସାର। କେନ୍ତା ଲାଗୁଛି ତାର ଫିଡବ୍ୟାକଟା ଆମେ ଖାଇ ସାରିଲା ପରେ ଜଣା। ତ ପହଲା ଭେଣ୍ଡିକେ ପହଲା ଆପଣ ଯେନ୍ ବି କରବେ, ଭେଣ୍ଡି ଗୁଟେ ଏନ୍ତା ଜିନିଷ୍, ତାହାକେ ଆପଣ ପହଲା ଧୁଇବେ ଆଉ ତାପରେ ସେଟା କଟା ହେବା। ନାହେଲେ ତାର ସେ ଲାଳୁଆ ବାଗି ବାହାରି ଯାଏସି, ଯେନ୍ଟା କି ବିଲକୁଲ ଭଲ୍ ନାଇଁ ଲାଗେ। ପହଲା ମୁଇଁ ଏଟା ଯେତେ ଆମେ ଭେଣ୍ଡି କରବାର ଅଛେ, ପହଲା କାଟିଦେମି, ତାରପରେ ମୁଇଁ ତାୱାରେ, ତାୱା ଗରମ କରିକି ଦେମି। ଭେଣ୍ଡିକେ ପହଲା ଟିକେ ଭଲସେ ଧୁଇଦେମା ଆମେ, ତାରପରେ କାଟମା। ଭେଣ୍ଡି ଏନ୍ତା ସାଇଜ୍‌ର କରିଛେଁ, ଯେନ୍ଟାକି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍‌ବା। ଟମାଟୋ କାଟିଛେଁ। ଏବେକା ତାୱାରେ ତେଲ ଗରମ କରିଦେମି। ଟିକେ ତେଲ ଗରମ ହେଇ ସାରିଲା ପରେ ଆମେ ଦେମା ଏବେ ଭେଣ୍ଡି। ଟିକେ ସଲ୍ଟ ପକେଇଦେମା। ସଲ୍ଟ ପକେଇଦେଲେ କାଣା କି ତାମାନେ ଭଲସେ ଟିକେ ସିଝବା। ଆଉ ତାକେ ଟିକେ ଢାପି ଦଉଁ, ଜଲ୍ଦି ଯେନ୍ତା ସିଝବା। ଏବେ ମୁଇଁ ଭାବୁଛେଁ କି ଜଲ୍ଦି ହେବାର୍ ଲାଗି ଇନ କଢ଼େଇ ଟିକେ ଗରମ କରିଦେଲି। ଇଆଡ଼େ ତ ବସିଛେ ଭେଣ୍ଡି, ତ ଇଆଡ଼େ ମୁଇଁ ବେସାରର ଆଇଟମ୍ ମାନେ କରିଦଉଥିଲେ ଜଲ୍ଦି ଜଲ୍ଦି ହେଇଯିବା ବେସାରଟା। ଭେଣ୍ଡି ବି ଦେଖୁନ୍ ଟିକେ ଟିକେ ହେଇ ଆସଲାନ। ତେଲ ଟିକେ ଦେମା। ତେଲ ଏଟା ଗରମ ହେଇଗଲା, ଭେଣ୍ଡି ବି ତ ହେଇଗଲାନ, ଲଗଭଗ ଭେଣ୍ଡି ହେଇଗଲାନ। ତେଲ ପରେ ଆମେ ଯେହେତୁ ବେସାର କରୁଛୁଁ, ତ ଟିକେ ମୁଇଁ ସୋରଷୋ ଦେଇ ଦଉଛେଁ। ମୁଇଁ ଏଟା ବାହାର କରିଛେଁ ମିସିଙ୍ଗା ପତର। ଯେନ୍ ବି ଆପଣ କିଛି ବି ଖଟା ଜିନିଷ୍ କରବେ, ମିସିଙ୍ଗା ପତର ଟିକେ ଦେଲେ ବଢ଼ିଆ ଲାଗ୍ସି। ତ ମିସିଙ୍ଗା ପତର ଟିକେ ଦେଇଦେମି। ତାପରେ ମୁଇଁ ପକାମି ଟମାଟୋ। ଟମାଟୋ ଟିକେ ଜଲଦି ସିଝବା ବୋଲିକରି ମୁଇଁ ଏଇଟା ଟିକେ ସ୍ଲାଇଟ୍, ଯେତେ ଲାଗ୍ବା ଲୁଣ ଟିକେ ଦେଇଦେମା। ଆଗରୁ ହିଁ ଆମେ ଲୁଣ ଦେମା। ଏତ୍କିର ଟିକେ ଦଉଛେ। ଆଉ ଭେଣ୍ଡି ତ ହେଇଗଲାନ, ଏବେ କାଣା କର୍ମା, ଏଇଟା ଟିକେ ଖାପି ଦେବେ। ଭେଣ୍ଡି ଆମର ରେଡ଼ି। ଲୋ ଫ୍ଲେମ୍ରେ ଟିକେ ଆପଣ ଏଟାକେ ଟମାଟୋକେ ଟିକେ ଦେଇଦେମା ବେଲେ ଭଲସେ ସେଟା ମାନେ ସିଝିବା। ଇଆଡ଼େ ଆମର୍ ଭାତ ବି ଫୁଟୁଛେ। ହେତ୍କି ତ ବସେଇ କରି ଆନଲି। ଆଉ ଏବେ ଟିକେ ମତେ ଭୋକ୍ କରୁଛେ, ତ ମୁଇଁ କାଟିଛେ ଫ୍ରୁଟ୍ସ, ତ ଏବେ ଟିକେ ଫ୍ରୁଟ୍ସ ଖାଇଦେମି। ଫ୍ରୁଟ୍ସ ଖାଇ ସାରିଲା ପରେ ଫିର୍ ରନ୍ଧା ବଢ଼ାର ପ୍ରିପେୟାର ଚାଲବା। ଦେଖୁନ୍, ଟମାଟୋ ପୁରା ସିଝି ଯାଇଛେ। ଏବେ ଏଥିରେ ଦେମା ଏଟା ବେସାର। ବେସାର ଦିଆ ହେଇଛେ, ଟିକେ ଭାଜି ହେଇଗଲା ପରେ ଆମେ ପାଣି ଦେଇଦେମା। ଆଉ ଯେନ୍ ଆପଣ ଦେଖୁଛନ୍, ଭେଣ୍ଡିକେ ଦେଇଦେମା। ଦେଖୁଛନ୍, ଭେଣ୍ଡିକେ ଏବେ ମୁଇଁ ଦେଇଦେମି ଏଥିରେ। ଯେହେତୁ ଟିକେ ଫୁଟୁଛେ, ଫୁଟି ସାରିଲା ପରେ, ପାଣି ଟିକେ ଫୁଟି ସାରିଲା ପରେ ଆପଣ ଭେଣ୍ଡିକେ ଦେଇଦେବେ। ବହୁତ 5 ମିନିଟ୍ରେ ଆମର ରେଡ଼ି ହେଇଯିବା ଏବେ ଭେଣ୍ଡି ବେସାର। ପୁରା ଫୁଟି ଗଲାନ ଏଇଟା। ଏବେ ଆମେ ଭେଣ୍ଡି ଯେନ୍ ଅଛେ ଦେଇଦେମା। ମୁଇଁ ଭାବୁଛେ ଏଇଟା କଡି ଅଛି, ତ କଡି ଟିକେ ଦେଇଦେଲେ କେନ୍ତା ହେବା, ସେଟା ଟ୍ରାଏ କର୍ମା, କଡି ଟିକେ ଦେଇକରି। ପହିଲା ତାୱାରେ ତେଲ ଗରମ କରିଦେମା ଆଉ ଟିକେ ନ ତେଲରେ ପହିଲା କଡିକେ ପହିଲା ଭଲସେ ଭାଜି କଡି ପକେଇଦେଲି। ଦେଖୁନ୍, कुछ दिखा ऐसा। ଦେଖୁନ୍, କଙ୍କରୋ ଅଛେ, ତ ମୁଇଁ ଭାବୁଛେ କି କଙ୍କରୋର ଭଜା କରିଦେମା। ମା ବାପାକେ ବି ବହୁତ ଭଲ୍ ଲାଗ୍ସି, ମୋର୍ ବି ଫେଭରାଇଟ୍ ଏ ବଡ଼ ବଡ଼ କଙ୍କରୋ। ଏଇଟା କାଟିଦେଲି, ଦେଖୁନ୍, ଏଡ଼େ ବଡ଼ ବଡ଼ ସାଇଜ୍ର କାଟିଦେଲି, ଖାଇବାର୍ ଲାଗି ଟିକେ ଭଲ୍ ଲାଗ୍ବା ବୋଲିକରି। ଭଜା ବି ଆମର ହେଇଗଲାନ। ବାହାରେ ଗାଈମାନେ ଡାକିଲେ ତ ମୁଁ ଦେଖିଲି ଯେ କି ଦୁଇଟା ମା ଆଉ ଛୁଆ ଦୁଇଟା ଗାଈ ଅଛନ୍, ତ ଦୁଇଟା ରୁଟି ମୋର୍ ପାଖେ ଥିଲା। ମତେ ବହୁତ ଭଲ୍ ଲାଗ୍ସି ଗାଈମାନଙ୍କୁ ଦେବାର୍ ଲାଗି, କୁକୁରମାନଙ୍କୁ ଦେବାର୍ ଲାଗି। I love animal. ତ କାହାକେ ଦେବାର୍ ଲାଗି ଭଲ୍ ଲାଗ୍ସି, ସିଓର କମେଣ୍ଟ କରିବେ। ଚାଲ ଏବେ ଶାଗ ବାଛମା। ମୁନଗା ଶାଗ କରବାର ଟିକେ ଇଚ୍ଛା ଅଛି ଆଜି। ଚାଲ ମୁନଗା ଶାଗ ବାଛମା ଆଜି। କରବାର ଅଛି ତ ହେଥିଲାଗି ବରି ଟିକେ ଭାଜିଦେଲି, ଆଉ ପିଆଜ ବି କାଟିଛେଁ। ତେଲ୍ ଟିକେ ଦେଇଦେମା। ଦେଖୁନ୍, ଏଟା ମୁନଗା ଶାଗର ଲାଗି ପିଆଜ ଆଉ ସୁର୍ଷୋ ଟିକେ ଆଉ ଶୁଖା ମିର୍ଚା ଟିକେ ଦେଇ ଦେଇଛେଁ। ଶୁଖା ମିର୍ଚା ଆପଣ ନା ସବୁଥିରେ ଦେଲେ ବାସ୍ନା ଟିକେ ବଢ଼ିଆ ହେଇ ଆଏସି। ଆଜି ଏତ୍କି ମୁନଗା ଶାଗ କର୍ମା। ସେ ମୁନଗା ଶାଗ ଟିକେ ଧୁଇମା। ଅବଶ୍ୟ ଏଟା ଗଛରଟା, କିଛି ନାଇଁ ହୁଏ, ବଟ୍ ତଥାପି ତ ଧୁଇମା ଏକା ନା। ଫାଇନାଲି ଏବେ ମୋର୍ ଓଭର ହେବାର ଅଛି, କମ୍ପ୍ଲିଟ୍ କୁକିଂ ମିଶନ ବର୍ତ୍ତମାନ କମ୍ପ୍ଲିଟ୍ ହେବାର ଅଛି। ଆଉ ଟାଇମ୍ ହେଇଯାଇଛି 1:30। ଏବେ ଯାଇକିରି ମୁଁ ଆକ୍ଚୁଆଲି ଲେଟ୍କେ ଷ୍ଟାର୍ଟ କଲି, ମା ବାପା ବି ଲେଟ୍କେ ଗଲେ, ତ କମ୍ ସେ କମ୍ 2 ଘଣ୍ଟା ଲାଗଲା। ଡାଲି ତ ହେଇଗଲାନ, ଏଟା ଭେଣ୍ଡି, ଟମାଟୋ, କଡି, ବେସାର, ଆଉ ଇଆଡ଼େ କକୁଡ଼ ଭଜା ଭାଜିଛେ। ଇଆଡ଼େ ଏବେ ହଉଛେ ଆମର ସଜନା ଶାଗ। ସଜନା ଶାଗରେ ମୁଇଁ ଆଜି ପକେଇଛେ, ପିଆଜ ପକେଇଛେ ଆଉ ବଡ଼ି ଦେଇଛେ। ଟିକେ ଭାଜି ହେଲା ପରେ, ଟିକେ ସିଝବାଲେ ଟାଇମ୍ ଲାଗ୍ସି ନା, ତ ହେଥିଲାଗି ଭାଜି ହେଲା ପରେ ତାପରେ ବଡ଼ି ଟିକେ ଦେଇଦେମି ବୋଲିକରି ରଖିଛେ। ମା ଆଜି ଆସବେ, କେନ୍ତା କାଣା ଲାଗ୍ବା, ଖାଇ ସାରିଲା ପରେ ମାର୍ ଓପିନିଅନ୍ ବି ଆମେ ନେମା। ତ ସେ ବାହାନାରେ ମତେ ପିଆସ ବି ଲାଗିଗଲାନ। लगभग ଶାଗ ହେବାର ଉପରେ ଅଛେ। ଦେଖୁନ୍, ଶାଗ ରେଡ଼ି ହେଇଗଲା। ଗଛର୍ ଶାଗ ନା ଯାହା ହେଲେ ବି ବହୁତ ସୁନ୍ଦର ଦିଶସି ଆଉ ବହୁତ ଟେଷ୍ଟ ବି ଲାଗ୍ସି, କହ କି ନି? ଦେଖୁନ୍, ମୁନଗା ଶାଗ ହେଇଛେ, ଇଆଡ଼େ ଆମର ଖଟା ହେଇଛେ, ଇଆଡ଼େ ଭଜା, ଏଟା ଦେଖୁନ୍ କାନ୍ଦୁଲ ଡାଲି ହେଇଛେ। ଏଟା ଦେଖୁନ୍, ଟିକେ କରିଥିଲି ଆମର ବନ୍ଧାକୋବି, ଆଲୁ ଆଉ ବାଇଗଣ ସତଲା। ମୋର୍ ମା ଆସିଗଲେ। କାଣା ଆନଲ ଗୋ? ତୋସିର ଫ୍ରକ୍। ୱାଓ। ମୋର୍ ଲଞ୍ଚ ଦେଖୁନ୍, ଭାତ, କାନ୍ଦୁଲ ଡାଲି ଆଉ ଏଟା ମାର ଫେଭରାଇଟ୍ ହଉଛି ଭେଣ୍ଡି ବେସାର ଖଟା, ସଜନା ଶାଗ ଆଉ କକରୁ ଭଜା। ଆସିଗଲା ମୋର୍ ଲଞ୍ଚ। ଏବେ ମୁଁ ଖାଇମି। ଯାହା କହ, ତ ବହୁତ ଭୋକ କଲାନ, ତ ମା ପାଖେ ନାଇଁ ଟାକି ପାରେନ, ତ ହେଥିଲାଗି ମୁଇଁ ଖାଇ ଦଉଛେ। ୱାଓ, ବହୁତ ଟେଷ୍ଟ ଲାଗୁଛେ ଆଜିର ଖାନା। ବାପା, ଆଜି ସବୁ ମୁଇଁ କରିଛେ, କେନ୍ତା ଲାଗୁଛେ? ଟପ୍ ଲାଗୁଛେ। ବେଷ୍ଟ। ମୋର ବି ବଢ଼ିଆ ଲାଗୁଛେ। ଆଉ? ଭେଣ୍ଡି ଖଟାଟା ବି, କକରୁ ଭଜା, ଡାଲି, ଇଏ। ଶାଗ। ଶାଗ, ଟପ୍ ଶାଗ ଲାଗୁଛେ। Wow. Yes, papa. Thank you so much. ସବୁ ବଢ଼ିଆ ଲାଗୁଛେ।